ଇଂରାଜୀ ଶିକ୍ଷା। A, B, C, D, E, F, G, H, I, J, K, L, M, N, O, P, Q, R, S, T, U, V, W, X, Y, Z। ଆଜ୍ଞା ନମସ୍କାର। ଡିଜିଟାଲ ଅନଲାଇନ୍ ଏଜୁକେସନ୍ ଚ୍ୟାନେଲ୍‌ର ଉଦ୍ଦେଶ୍ୟ ଅଛେ ଯେ ସମସ୍ତଙ୍କର ଘରେ ଛୋଟ୍ ଛୋଟ୍ କୁନି କୁନି ପିଲାମାନକେ ଅନଲାଇନ୍ ନିଜର୍ ମା ବାପାର୍ ମୋବାଇଲରୁ ସେମାନେ ଭିଡ଼ିଓ ଦ୍ୱାରା କେନ୍ତା ପଢ଼ି ପାରବେ, ସେ ବିଷୟରେ ଆମେ ଆଗକେ ପଦକ୍ଷେପ ନଉଛୁଁ। ତ ଆପଣମାନେ ଆମର୍ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍, ଯଦ୍ୱାରା କି ସବୁ ପିଲାମାନେ, ସବୁ ଛୁଆମାନେ ଘରେ ଭିଡ଼ିଓ ଦେଖଲା ଭଲିଆ ମୋବାଇଲ ଦେଖି ଦେଖି ସେମାନେ ଆଗ୍ରହ ହେଇକିରି ଶିଖିପାରବେ। ତ ଆଶା କରୁଛୁ ଆପଣମାନେ ସେୟାର କରବେ ଆଉ ଲାଇକ୍ କରବେ ଭିଡ଼ିଓକେ। ଆମର୍ ଉଦ୍ଦେଶ୍ୟ ରହିଛେ ଯେ ସମସ୍ତଙ୍କର, ଆମର୍ ସାରା ଓଡ଼ିଶାର ଛୁଆମାନକୁ ଅନଲାଇନ୍ ଟ୍ୟୁସନ୍ ଯୋଗାଇ ଦେବାର୍ ଲାଗି ଆମର୍ ପ୍ରୟାସ ରହିଛେ। ଆଉ ଆମେ ଆଶା କରୁଛୁ ଆପଣମାନେ ଆମର୍ ଆଶାକେ ପୂରଣ କରବାର୍ ଲାଗି ସହଯୋଗ କରବେ, ଆମର୍ ଇ ଏଜୁକେସନ୍ ଚ୍ୟାନେଲ୍‌ର ପରିବାରକେ ବଢ଼ାବାର୍ ଲାଗି ଆପଣ ସହଯୋଗ କରବେ। ତ ନେକ୍ସଟ ଆଗାମୀ ଅଧ୍ୟାୟରେ ଆପଣମାନଙ୍କର ଲାଗି କେନ୍ତା କରି ଇଂଲିଶର ଅ ଆ ଶିଖିପାରବେ, ସେ ଭିଡ଼ିଓ ନେଇକିରି ଆସ୍ମି। ତ ବେଶୀ ଲାଇକ୍ କରୁନ୍ ଆଉ ସେୟାର କରୁନ୍। ଧନ୍ୟବାଦ।